ହ୍ୟାଲୋ ଆଜ୍ଞା ମାନେ, ନମସ୍କାର। ଆପଣମାନକେ ଦେଖୁଛେ ରାନୀ ଝୁଲା ବୋଲିକରି ଗୁଟେ ଭଲ୍ ସିନ୍ଟେ ଅଛେ, ତ ହେଟା ଆପଣମାନକେ ଦେଖାମି। ଏବେ ଯାଉଛୁ, ଯେନ୍ଟା କି ବଡ଼ ବଡ଼ ପାର୍ଟି ବହୁତ ଆସିଛନ୍। ତ ଆପଣମାନେ ତ ଦେଖୁଥିବେ, ଆଗେ ବହୁତ ଜଙ୍ଗଲ ଏଇଟା। ଆପଣମାନକେ ଦେଖାବାକେ ଅଛି, ଦେଖନ୍ କେତେ ଦୂରକେ ଆସିଛୁ ଆମେ, କେନ୍ତା ରାସ୍ତାକେ ଯାଉଛୁ। ମ୍ୟାକ୍ସିମମ୍ ବି 3 କିଲୋମିଟର ଆସିଗଲୁ ନା। ତ ଯଦି ଆମର ଚ୍ୟାନେଲକେ ସବସ୍କ୍ରାଇବ କରନ୍, ଲାଇକ୍ କରନ୍, କମେଣ୍ଟ କରନ୍ ଏବଂ ସେୟାର କରନ୍। ତ ଦେଖନ୍ କେନ୍ତା ରାସ୍ତାକେ ଯିବାର ପଡୁଛେ ଯେ। ଫିଲ୍ମ କଲାର ଲାଗୁଛେ ରେ, ଓ। ତ ଏନେ ଏନ୍ତା ଅଛେ, ଦେଖନ୍ ଆସିଛନ୍ ସବେ। ଏନେ ବଡ଼ ପଥର ଅଛେ, ବଡ଼ ଜଙ୍ଗଲ। ବହୁତ ଦୂରକେ ଆସଲୁ, ତମେ ବି ନି ଆସି ପାରବାର୍ ତା ଆସିଛ। ତ ଆପଣମାନକେ ଦେଖିକିନା ଏଖା ଭିଡ଼ିଓକେ ଏଣ୍ଡ କରିଦେମା। ଦେଖନ୍, ଏନେ ଛୋଟିଆଟେ, ତାର୍ ନୁ ବଡ଼ଟା ଅଛେ। ମାନେ ଆପଣମାନକେ ଯେନ୍ ତକ୍ ଆସବାକେ କହିଥିଲି, ଆସିଗଲୁ ସେ ତକ୍କେ। ଦେଖୁଛନ୍ ତ, ଦେଖୁଛନ୍ କେନ୍ତା ଅଛେ ଯେ। ତ ଆପଣମାନକେ ଯେନ୍ଟା କହିଥିଲି, ହେଟା ଆସିଗଲୁ ନା। ଦେଖନ୍ କେନ୍ତା ମସ୍ତ ଅଛେ ତ ନ୍ୟାଚୁରାଲ ଜିନିଷ୍। କେନ୍ତା ମସ୍ତ ଦିଶୁଛେ ଝରଣା, ଆପଣମାନେ ଦେଖୁଛନ୍ କେନ୍ତା ପାହାଡ଼ ଉପରନୁ ଝରୁଛେ ପାଏନ୍। ଏ ବାବୁ, ଦେଖିଲୁ କେ ରାନୀ ଝୁଲା? ପିଣ୍ଡୁ ହେଲା ନା କା? ଏ ଭାଇଆ। ତିନଟା ନିଆ କରନା। ତିନଟା ନିଆ କରନା। କେନ୍ତା ମସ୍ତ ଦିଶୁଛେ ଝରଣା, ଆପଣମାନେ ଦେଖୁଛନ୍ କେନ୍ତା ପାଏନ୍ କେନ୍ତା ମସ୍ତ ଅଛେ, ସିନେରୀ କେନ୍ତା ମସ୍ତ ଦିଶୁଛେ, ଏକ ନମ୍ବର ଦିଶୁଛେ। ହେଟା ଆମର୍ ପାର୍ଟି ଗଲେ ନା।